ହ୍ୟାଲୋ ଗାଇସ୍, ସମସ୍ତଙ୍କୁ ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଉ ଏଇଟା ଆମେ ବାହାରିଲୁନ, କାହିଁ ଯିମା ଅଛ? ଏଇ ଯାକେ ଟ୍ୟୁସନ୍ ଛାଡ଼ି ଯିମି, ବାହାରିଲିନ। ଆଉ ଆସିଲେ ଫେର୍ ଆଜି ଗାଁ ଯିବାର ଅଛି ଆମକୁ ବେଲାରେ। ଆଉ ଏଇଟା କରୁଥିଲି ଅଟା ଚକେଲ, ଉଇଲ୍ ଉଲା ଦେଇକରି ଯେନ୍ କରସି। ଏଇଟା ମୋର୍ ଶ୍ୱଶୁର ଲାଗି। ଗରମ ଲାଗୁଛି। ଆଉ ଏଇଟା ରାନ୍ଧି ବି ସାରିଲିନ। ଏଇଟା ଆଲୁ ଭର୍ତ୍ତା ବସେଇଥିଲି, ଲାଷ୍ଟ ହେଲାନ। ଭାତ, ଦାଲ୍ ଆରୁ କାଣା ହେଟା, ବାଇଗଣ ଭାଜିଥିଲି ଆରୁ ଆଲୁ ଭର୍ତ୍ତା। ସେ ଘରେ ରହିବେ ବୋଇଲେ ଖାଇବେ, ଆର୍ ଆମେ ତ ଯିମୁ ସବେ ଗାଁକେ, ସେନେ ଖାଇମୁ। ହେଲେ ଏଇଟା ରାନ୍ଧି ବି ସାରିଥିଲିନ। କେତେ ଗରମ ଲାଗୁଥିଲା, ସକାଲୁ ଆଘ ରାନ୍ଧିଦେଲି ଆର୍ ତାର୍ପରେ ଗାଧନି। ଏତେ ଗରମ ଲାଗୁଥିଲା ଯେ ଫେର୍ ମାର୍କେଟ ଯିବାର ଥିଲା। ଦେଖୁନ୍ କେତେଟା କାମ୍ କରିଛେଁ ଥରେକେ, ଫେର୍ ମଠିଆରେ ପାଏନ୍ ବି ଭରୁଛେଁ। ଇଆଡ଼େ ରନ୍ଧା, ଇଆଡ଼େ ଜଲଖିଆ ସବୁ ଥରେକେ। ଖରା ବି କେତେଟି ହଉଛେ ରନ୍ଧା ଘରେ। ସକାଲୁ ବହୁତ ଖରା ହେସି, ପୁରା ରାଗ ଲାଗିଯାଏସି। ଆଉ ଗରମ ତ ଜୋର୍ ଲାଗୁଛେ। 6 ବଜେରୁ ଖରା ସେ ରନ୍ଧା ଘରକେ ଆଉଛେ, 9 ବଜେ ତକ୍ ଆଏସି। ଏଇଟା ରିଚା ଆସ୍ଲା ଟ୍ୟୁସନ୍ରୁ, ଆମେ ଗଲୁ ମୋର୍ ହାତେ ଖାଇଲୁ। କାଲି ପନିର ଥିଲା, ପରେଟା କରି ଖାଇଦେଲି। ଭଲ୍ ଲାଗଲା, ଭଲ୍ ଲାଗଲା, ସବେ ଖାଇଦେଲୁ। ରାତିରେ ଖାଇନି ବୋଇଲେ ବଲି ଯାଇଥିଲା। ଆଉ ଏଇଟା ବଢ଼ିଆ ଲାଗ୍ସି ବାସିଟା ବି। ଆଉ ଏଇଟା ରିଚା ଫେର୍ ଆମ୍ ଖାଉଛି, ଆମ୍ ଖାଇମି ବୋଇଲା। ମିଠା ମିଠା ଟିକେ ତାହାକେ ଭଲ୍ ଲାଗ୍ସି ଖାଇବାର୍ ଲାଗି। ଖା ଖା ଟିକେ ଖାଇବା, ମିଠା ମିଠା ଟିକେ ଖାଇବା, ନାଇଁ? ଆଉ ପଛେ ଯିମୁ, ଗାଁକେ ଯିମୁ, ଏକ୍ସିଆ ଘର୍। ମୋର୍ ତଲଟାକେ ଛୁଆ ହେଇଛେ କି ନି, ତାର୍ ଏକ୍ସିଆ ଆଜି ପୂଜା କରଛନ୍ ଯେ ଯିମୁ ଏଇଟା। ବେଲାକେ ଯାଇକରି ଯିମୁ। ଆଉ ବାବୁ ପଢ଼ି ଯାଇଛେ, ତା ଦାଦାକେ ବି ଭାତ୍ ଦେମି ବେଲାରେ, ଖାଇବେ, ଆଉ ପଲାମୁ ଆମେ। ଆର୍ ଆମର୍ ହନ୍ତା ଘରକେ ଯାଉଛନ୍, ବାହାରିଲେନ, ଯା ରେ ରିଚାକେ ବୋଲଛନ୍। ରିତା ଦିଦି ବି ଆଇଛନ୍। ଏ ନାଇଁ ବୋଲଛି, ସେ ଗାଡ଼ିରେ ବୋଲେ ତାହାକେ ଭଲ୍ ନାଇଁ ଲାଗେ। ବୋଲେ ମୋର୍ ସାଙ୍ଗେ, ଆମର୍ ସାଙ୍ଗେ ଯିବା। ଗାଧବାର୍ ନି ତେଲେ ଖାଉଛି। ଚକୋଲେଟ୍। ଆମର୍ ଇନେ ହେଇଛେ ଏଟା ଅପରାଜିତା ଧଳାଟା। ଖରାରେ ଫୁଟବାର୍ ବି ନାଇଁ। ତୁଲସୀ ପତର ଖାଇବେ? ଏ ନାଇଁ, ନି ଖା, ଗାଧଲେ ସିନା ମହାପ୍ରଭୁ ରାଖିବେ। ଏତେ ଗରମରେ ବି ଦେଖୁନ୍ ମାର୍କେଟରେ ପୁରା ଭିଡ଼। ସେ ଯେ ବୋଲୁଥିଲେ କି ରାସ୍ତା ତ ସବୁ ଖାଲି ଥିବା ବୋଇଲେ, ଆର୍ ଗାଡ଼ିରେ ଚାଲ ଯିମା, ଜଲ୍ଦି ପଲେଇ ଆଇମା ବୋଇଲେ। ହେଲେ ବି ମୁଇଁ ଜଲ୍ଦି ଜଲ୍ଦି ସବୁ ବାଛିଦେଲି, ଜଲ୍ଦି ଜଲ୍ଦି ଧରିକି ପଲେଇ ଆଇଲୁ। ଆଉ ଫେର୍ ଏଇଟା କରବାର୍ ଥିଲା, ଜଲ୍ଦି ଯିବାର୍ ଥିଲା ବି। ମାର୍କେଟ ଜୋର ଭିଡ଼ ଏତେ ଗରମରେ ବି। ଏଟା 12 ବାଜିଥିଲା କି 12ଟା କେତେ, 12 ବାଜିଥିଲା ବି। ଦେଖୁନ୍ କେତେ ଭିଡ଼ ହେଇଛେ ଯେ। ଏଟା ବଡ଼ ବଜାର ଏରିଆ ଫେର୍। ହେନୁ ଘିନି କରି ଆସିଲୁ, ଆଉ ତାପରେ ଫେର୍ ପ୍ୟାଣ୍ଟ ସାର୍ଟ ଘିନି ଯାଉଛେଁ ଏଟା ରୂପ ଆଡ଼େ। ଏନ ବି ଗାଡ଼ି ରଖବାର୍ ଜାଗା ନି ବିଲକୁଲ, କେତେ ଦୂରେ ନେଇକରି ଗାଡ଼ି ରଖଲେ। ଏନ ଟିକେ ଗାଡ଼ି ପାର୍କିଂ ନାଇନ, ଏନେ ଖାଲି ବାଇକ୍ ମାନେ ରଖସନ୍ ସବୁ। ସେଟା ଗଲେ କେତେ ଦୂର୍। ଏଟା ବାହାରି ପଡ଼ଲୁ ଖାଇ ପିଇ କରି ସବେ ଯାକର, ସବେ ଯାକର ବୋଲଛେଁ, ଖାଏଲୁ। ମୁଇଁ ଖାଏଲି ଆର୍ ପଖାଲ୍ ଯୁଡ଼େ ଆରୁ ତା ଦାଦାକେ ଦେଲି। ଆର୍ ଏଟା ଆମେ ସବେ ବାହାରଲୁ। ଆଜି ମୋର୍ ତଲର୍ଟା ତାର୍ ଛୁଆ ହେଇଛେ, ଦେଖି ଯାଇଥିଲୁ ଦିନେ। ତାର୍ ହଉଛେ ଆଜି ଏକ୍ସିଆ। ଆଉ ଏଟା ପହଞ୍ଚି ପଡ଼ଲୁ ତାଙ୍କ ଘରକେ। ଆଉ ଗାଁରେ ରହେସନ୍ କେନି ସମସ୍ତେ। ଏଇଟା ଆଗ ଛୁଆକେ ଭେଟି ଆସିଲୁ। ଏଇଟା ସମସ୍ତେ ବସିଛୁଁ, AC ଲାଗିଛେ ଭିତରେ ଯେ ଏତେ ଗରମ ଲାଗୁଥିଲା ଯେ। ଆଉ ସବେ ଥିଲୁ ଏଟା ଛୁଆମାନେ ହେଇକରି, ଆଉ ନାନୀମାନେ ଖାଇ ଯାଇଥିଲେ ହେଲେ। ଆଉ ଭିଡ଼ିଓ ଦେଖିବେ ଆଗକେ, ଭଲ୍ ଲାଗଲେ ଲାଇକ୍ କରିଦେବେ, ନୂଆ ଦେଖୁଥିଲେ ସବସ୍କ୍ରାଇବ୍ କରିଦେବେ, ଆଉ ସାଙ୍ଗସାଥିମାନଙ୍କୁ ଟିକେ ସେୟାର କରିଦେବେ। ଆଉ ଆଗକେ ଭିଡ଼ିଓ ଦେଖୁଥାଉନ୍, କେତେ ମଜା କରଛନ୍ ଯେ। ଆଁ କରିଦେ ତ ପରେ। କାଣା ଖାଇବା ଅଛି? ଲାଇଟ୍ ତ ଅନ୍ଧିରିଆ ଦିଶବା। ଲାଇଟ୍ ଆଡ଼େ ମୁହଁ କଲେ ସିନା। ଶିଶୁ ଉପରକୁ ନିଅ। ତାପରେ ପିଲର ଇଣ୍ଟରନ୍ୟାସନାଲ ପଢ଼ଲି, ତାପରେ ବାଲାଜୀ ପଢ଼ଲି, ତାପରେ ଶିଶୁ ମନ୍ଦିର ପଢ଼ଲି, ତାପରେ ସେଣ୍ଟ ଜେଭିୟର ପଢ଼ଲି, ସେଣ୍ଟ ଜେଭିୟର ଆଦର୍ଶ ପଢ଼ଲି, ଆଦର୍ଶ ସେଣ୍ଟ ଜେଭିୟର। ସେଣ୍ଟ ଜେଭିୟର ଫେର୍ ବିକାଶ ଗଲି, ଫେର୍ ବିକାଶ ଫେର୍ ସେଣ୍ଟ ଜେଭିୟର ଗଲି, ସେଣ୍ଟ ଜେଭିୟର ଦେଖି ଆଉ ଦେଖୁନ୍, ଛୁଆମାନଙ୍କର ଇନ ମାଡ଼ ଧର ରଡ଼ା କିଲ୍ଲା ଚାଲିଥିଲା। ଏଇଟା ତ ଆର୍ ଅଛନ୍ ଛୁଆ, ଆର୍ କେତେଟା, ଚାର୍ ପାଞ୍ଚଟା ଛୁଆ ଖାଲି ଅଛନ୍ ଫେର୍। ଆଉ ଏତ୍କିଟି ଛୁଆ ଆମ ଘରେ। ଆମର୍ ଏଟା ବଡ଼୍ ଗୁଟେ ପରିବାର ପୁରା। ସମସ୍ତେ ଏକା ସାଙ୍ଗେ ଥିଲୁଁ ବେଲେ କେନ୍ତା ଲାଗିଥିବା କହୁନ୍ ସେତେବେଲେ। ମଜା ବି ଲାଗୁଥିଲା ଆର୍ ମାଡ଼୍ ବି ଲାଗୁଥିଲେ ଜୋର୍ ଜାର୍। ଆଉ ସମସ୍ତେ ଗାଁ ଭିତରେ ଏକା ସାଙ୍ଗେ ବି ଥିଲୁଁ। ଛୁଆମାନେ ବଡ଼୍ ବଡ଼୍ ହେଲେ, ପଢ଼ାବାର୍ ଲାଗି ସବୁ ଇଆଡ଼େ ସିଆଡ଼େ ପଲାଲୁଁ। ଆରୁ ଏଟା ହେନ୍ତା କେତେ କାଁ ଫଙ୍କସନ୍ ହେଲେ ସବୁ ଯାକର୍ ଏକା ସାଙ୍ଗେ ହେସୁଁ ବେଲେ କେତେ ମଜା କରସୁଁ। ଆଉ ସେ ମୋର୍ ତଲର୍ଟା ହେଟା, ମୁଇଁ 4 ନମ୍ବର୍, ସେ 5 ନମ୍ବର୍, ତାର୍ ଛୁଆ ହେଲା। ବେଲେ ଏଟା ତାର୍ ଏକ୍ସିଆ କରିଥିଲେ, ବେଲେ ଏଟା ଆସିଥିଲୁ। କାହାକେ ନି ଡାକି, ଖାଲି ଆମକୁ ନ, ଘରର୍ ଘରର୍ ଆମେ ନ ପାଞ୍ଚ ଛଅ ଘରେ। ଆଉ ତାର୍ ମା ଘରେ କରି ଆଇଥିଲେ। ଆଉ ଏ ଖରା ଦିନେ କାଣା ସେ ତାଙ୍କ ଘରେ ରହି ବି ନି ପାରଲୁ, ଏଟା ଫେର୍ ପଲେଇ ଆଇଲୁ ବଡ଼ ନାନୀ ଘରକେ, ତଲକେ ପୁରା। ତାକର୍ AC ବି କାମ୍ ନି କରବାର୍, ଏତେ ଗରମ୍ ଲାଗୁଛେ ଯେ। ଉପର ଘର୍ କିନି ଲାଇନ୍ ଫେର୍ ରହେବାର୍ ନି ଗାଁ ମାନକୁ। ଆମ ଘରେ ଟୁକେଲ୍ ସଂଖ୍ୟା ବେଶୀ ଅଛନ୍, କେତନି କେତେ, ପିଲାମାନେ କମ୍। ଆଉ କେତେ ମଜା କରୁଛନ୍ ସବେ ମିଶିଗଲେ ବେଲେ, କେତେ ତାକ ଗହ ଗହ ଲାଗୁଛେ। ଆଉ ଛୁଆମାନେ ତ ଖସରନ୍ ନି। ଆଉ ଏନେ ତାହାକୁ ଭଲ୍ ଲାଗ୍ସି। ଛୁଆମାନେ ଅଛନ୍ କିନି, ଖେଲବାର୍ ଲାଗି ଭଲ୍ ଲାଗ୍ସି। ଆଉ ଏଟା ବାରିଆଡ଼େ ଶାଗ୍ ହେଇଥିଲା ବେଲେ ନାନୀ ନେବୁ କାଁ ଚାଲ୍ ବୋଇଲେ, ମାଖନ୍ ଶାଗ୍ ତୁଲୁଛେଁ। ଦେଖ, ହେନ୍ତିରେ ହେଇଯାଇଛେ କେତନି କେତେ। ଏଟା ଘିଚି କରି ଫିକି ଦେମି ବୋଲଛନ୍। ଜହ ଦିନ୍ ହେଇଗଲାନ, ବୁଢ଼ା ବୁଢ଼ା ହେଇଗଲାନ, ଫୁଲ୍ ହେଲାନି କି ଫଲ୍ ହେଲାନି, ଖାଲି ପତର୍। ଆଉ ଫେର୍ ବାରିଆଡ଼କେ ତୁଲି ଗଲୁଁ ବହଲ୍ ଶାଗ୍, ଆର୍ ହେଇଥିଲା ମାଖନ୍ ଶାଗ୍, ଆମ୍ ହେଇଥିଲା ଦେଲେ। ଆମ୍ ବଢ଼ିଆ ବଢ଼ିଆ ଆମ୍ ଫଲିଛେ ତାକର୍ ବାରିଆଡ଼େ। ଆଉ ମାୟା କେତେଟେ ରୁଇଛନ୍ ସବୁଟା। ବାରିଆଡ଼େ ଟିକେ ଥିଲେ ହେଟା ଲାଭ୍, ସବୁ ଟିକେ ଟିକେ ରୁଇବ। ଏ ଘରକେ ପଲେଇ ଆଇଲୁନ, ଛୁଆମାନେ ଖାଉଛନ୍। ରିଜା ଭାତ ଖାଉଛି, ଆଲୁ ଭର୍ତ୍ତା ଭାତ, ପଖାଲ ଭାତ, ଆର୍ ନିପୁନ ଖାଇବା ପରେଟା କରିଦେଇଛେ। ଏ ଭଲ୍ ନାଇଁ ଲାଗେ ହେଟା। ନାଇଁ ନ, କଦଲୀ ଖାଲି ଅଛି। ନା, ଗୁଟେ ନ ଅଛି। କାଲକେ କରିଦେମି ଖାଇବା। ଏତେ ଗରମ ଲାଗୁଛି ଯେ। ଗରମ ତ କେତେ କେତେ ଲାଗୁଥିଲା, ରହି ବି ପାରୁଥିଲୁ। ଫେର୍ ଟିକେ ଏସିରେ ବଏଲା କି ଯାଇକରି ଭଲ୍ ଲାଗଲା। ଗାଁରେ ଲାଇନ୍ ବି ନି ରହବା, ଏସି ମାନେ ଚାଲବାର୍ ବି ନି। କାଁ କର୍ମା ଆରୁ, ଏନ୍ତା ଗରମରେ ରହୁଛନ୍ ସବେ। ଛୁଆମାନେ ଖାଉଛନ୍, ତାର୍ ବାପା ଯାଇଛନ୍ ମାର୍କେଟ, ଆସିଲେ ଖାଏମୁ। ଏଇ ଗୁବରା ଲାଗଲାନ।